କିଛି ନାଇଁ, ଆମର ଦେଖ ଯେ ସେ ଯେନ୍ କାଣା ଗୁଟେ ସେ ନାଇଁ କହେଲେ କେଁ? ଡାକ୍ତରକେ ଦେଖାସନ୍ କାଣା କାର୍ଡ, ଯେନ୍ ହେଲ୍ଥ କାର୍ଡ। କାହାକେ କରିଛେ? ହଁ, କାହାକେ କରିଛେ? କରିଛେ? ନାଇଁ ତ, ଘର୍ ଟିକେ ଟିକେ ଏଛେନ୍ ଯେନ୍ ଦେଇଛେ, ହେଁ? ସେ ଲାଖେ 2 ଲାଖ ଟଙ୍କା କରବ ତ ଘର୍ ବନାବ। ମେହନତ କରି କରି ସେ ପଇସା ଦଉଛେ ଭାଇ, ଦେଲାନ? ହଁ। ନୁହେଁ ମିଲେ, କାଇଛେ କା? କାଏ କହେବ, ଏଟାକୁ କାଣା କେ, ଯାହାର ଗିଜର ପାଡ଼ ଗଲା, ଉଶାସ ହେଲା। କାହାକେ ଦେଖୁଛନ୍? ଗରିବ ଦୁଃଖୀକେ ଦେଖୁଛନ୍? ଇଟା ଖାଲି ଚାଷୀକେ ଦେଖୁଛନ୍। ଇଟା କିଏ କାଣା ଅଛି ମୁଇଁ ନାଇଁ ଜାନବାର୍, ଇଟା ନବୀନ ପରେ। ହଁ। କିଛି ନାଇଁ, ଆମର କିଛି ନାଇଁ। କାଁ କରି ଆମକୁ ବାଦ ଲାଗୁ। ଆଚ୍ଛା, ଚାଉଲ 5 କେଜି ଯେନ୍ ଦଉଛେ ମାସକ, ହାଁ? ମାସକ 5 କେଜି ଚାଉଲ ଖାଉଛ, ଚଲୁଛ, ଚଲି ପାରୁଛ? ଆଚ୍ଛା, କାଣା କରୁଛେ ଆମର? କାଣା କରୁଛେ? ନାଇଁ କରବାର୍ ଯେ ଟିକେ, ନାଇଁ, ନାଇଁ, ଶୁନବାର୍ ନାଇଁ ଆମର କଥା ଯେତେ କହେଲେ ବି। ନାଇଁ କାଇଁ? ରାସନ କାର୍ଡ ନାଇଁ, ଆମର କଟିଛେ। ଇଟା ଖରାପ ହେ। ଘର ବି ତ ନାଇଁ ଦେଇ ଆମକୁ, କିଛି ନାଇଁ ଦେଇ, କିଛି ନାଇଁ। କେତେ ପଚରାବ କାହାକେ? ପାଣ୍ଡିଆନ ସାର୍ ତ ପଚରାବେ ବୋଇଲ। 50ଟା ଯୋଜନା କରୁଛନ୍, କେନ୍ସି ସରକାର ଯୋଜନାର ପଇସା ହିଁ ନାଇଁ ଦେବା। 100ଟା ଯୋଜନା କରୁଛନ୍, କିଛି ଯୋଜନାର ଟଙ୍କାଟେ ନାଇଁ ଆସବା। ଆମେ କିଛି ନାଇଁ ପାଇବା, କିଛି ନାଇଁ ପାଇବା। ଆମକୁ ଜାଗା ଟିକେ ଦଉ, ଆର୍ ଘର ଟିକେ ଦଉ, ହେଲା। କାହାକେ? କେତେ କହେମୁ? କାହାକେ ଯିମୁ କହେମୁ? କେତେ ଥର କହେଲୁନ, କେହି ନାଇଁ ଶୁନବା। ଆମର ଗୋଡ଼ ଧରିଛ ତୁମେ? ବିଜୁ ପାଡ଼ ପଲେଇ ଗଲେ କେନ? ଆମକୁ କେନ ରାଉଜେ ନାଇଁ ଚିହ୍ନି ବୋଲୁଛ। ବୋଲୁଛନ୍। କିଏ ଆଉଛେ ନାଇଁ ଚିହ୍ନି, କେନ ରାଉଜେ ତୁଇ? ଯେ ଆମକୁ ଭୋଟ ଦେବା, ତାକେ ଭୋଟ ଦେମୁ, ଗଲା ପରେ। କିଏ ଆଇଥିଲା? ବବି ଆଇଥିଲା। ସମସ୍ତଙ୍କୁ ଅନୁରୋଧ ଆମର। ହାଁ? ଏଠାରେ ରନ୍ଧାବଢ଼ା ହେଇଯାଇଛେ, ସମସ୍ତେ ଖାଇକିରି ଯିବା। ଟିକେ ଭିଡ଼ ତ ହେଇପାରେ। କିଏ ଯେ କିଏ ଚିହ୍ନିଛେ? ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।